ଆମର୍ ଯେନ୍ ପେସେଣ୍ଟ ଥିଲେ, 3.1 ତାକର୍ ବ୍ଲଡ଼ ଥିଲା, ସେମାନକୁ ନା ବ୍ଲଡ଼ ଦେଇ ପାରଲେ, ନା ଅକ୍ସିଜେନ୍ ଦେଇ ପାରଲେ, ନା ବେଡ୍ ଦେଇ ପାରଲେ। ବୋଇଲେ ଇ ମେଡିକାଲ କଲେଜ କାଏଁ ଯେ ଖୁଲିଛନ୍ ଆଜ୍ଞା? ବେଡ୍ ତକ୍ ବି ଦେଇ ନି ପାରଲେ, ଅକ୍ସିଜେନ୍, ବ୍ଲଡ଼ ତ ଛାଡ଼ି ଦଉନ୍। ମୁକେଶ ମହାଲିଙ୍ଗ ସାର୍, ଟିକେ ଜାନୁନ୍, ଟିକେ ଲାଜ୍ ଲାଗ୍ବା, ତୁମର ଦିହେଁ ରକତ ଅଛେ ବୋଇଲେ କମ୍ ସେ କମ୍ ବେଡ୍ ଗୁଟେ ଦିଲେ ଦିଅ, ଯେ ଗରିବ ଲୋକମାନେ ତୁମକୁ ଭୋଟ ଦେଇଛନ୍। ସେତେବେଲେ ମିଡ଼ିଆ ଡକାମୁ ବୋଲି କହେଲାକେ ସେତେବେଲେ ଯାକୁ ଡକ୍ଟର ମାନେ ଆସୁଛନ୍ ଆଉ ଟ୍ରିଟମେଣ୍ଟ କରୁଛନ୍ ସେ ଜାଗାଥି, ନାହେଲେ କିହେ ନି ଆସୁଥାଇ ପାସ୍କେ। ସେନୁ ବ୍ଲଡ଼ ଯେନ୍ତା ଧରିକି ରହୁଥାଉଁ, ଅଧା ବାଟେ ସୋର୍ ପାଇଲୁ ଯେ ଭାଇଙ୍କର ତାଙ୍କର ବାପା ଏକ୍ସପାୟାର କରିଗଲେ ବୋଲି। ବୋଇଲେ ଆଜ୍ଞା, ଗୁଟେ କଥାଟେ ଭାବୁନ୍, ଇମାନେ ଯଦି ନେଇ ଜାନବାର୍ ଆଜ୍ଞା ସାମ୍ପଲ୍ ଲାଗ୍ସି ବୋଇଲେ, ଆମକୁ ସାଧା କାଗଜ ଦେଇଥିଲେ, ସେଟା ଧରିକରି ଯାଇଥିନୁ, ସେନେ ସେମାନେ କହୁଛନ୍ ଯେ ସାମ୍ପଲ୍ ଲାଗ୍ସି ବୋଲି। ବୋଇଲେ ଝୁନେ ଇନୁ ଯିବା ଆଉ ଫେନିକା ସେନ୍କେ ଇନକେ ଆସ୍ବା, ଆର୍ ଇନୁ ଫେନି ଯିବା ସେନ୍କେ, ଆର୍ ସେନେ ଫେନ୍ ଘଣ୍ଟେ ଟାକବା ତେଲ୍, ତାର୍ ପରେ ଯାକରି ସେ ବ୍ଲଡ଼ ଆନିକରି ଇନେ ଦେବା। ବୋଇଲେ ପେସେଣ୍ଟ ସିରିୟସ୍ ଥିଲା ପରେ କେନ୍ତା ହେବା? ଇମାନେ ନି ଜାନି କେଁ ସାମ୍ପଲ୍ ଲାଗ୍ସି ବୋଲିକରି? ନି ଜାନି ବୋଲେ ଆଜ୍ଞା କହିଦଉନ୍, ଆମେ କାଁ କରମୁ ଆରୁ? ଚିକିତ୍ସା ଅଭାବରୁ ଆର୍ କେତେ ଲୋକର ଜୀବନ ଗଲେ ଚେତବା ପ୍ରଶାସନ? ସ୍ୱାସ୍ଥ୍ୟ ମନ୍ତ୍ରୀ ଯଦି ଫଟୋ ଉଠାବାର୍ନୁ ଫୁରସତ ପାଇଲେ, ତାହେଲେ ନଜର ଟିକେ ପକଉନ୍ ଆପଣଙ୍କର ଜିଲ୍ଲାରେ ଥିବାର, ଆପଣଙ୍କର ପାଖେ ଥିବାର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲରେ କେନ୍ ପ୍ରକାରର ଲୋକମାନେ ଅସୁବିଧାର ସମ୍ମୁଖୀନ ହଉଛନ୍, ଯେନ୍ ଅବ୍ୟବସ୍ଥା ଲାଗି ରହିଛେ, ସେହି ଅବ୍ୟବସ୍ଥା ଲାଗି ଇ ଜାଗାରେ ନିରୀହ ଲୋକଙ୍କର ଜୀବନ ଯାଉଛେ। ଦେଖୁନ୍, ଇ ଜାଗାରେ ଯେନ୍ ମାନେ ଆସିଥିଲେ ଟ୍ରିଟମେଣ୍ଟ ହେବାର୍ ଲାଗି, ତାଙ୍କର ସମ୍ପର୍କୀୟ ଅଛନ୍। ପହଲା ଆପଣ ଶୁନି ଦଉନ୍, ଆଉ ଆପଣଙ୍କର ନେତା ମନ୍ତ୍ରୀ ଯେନ୍ ସରକାର ବନାବାର, ଯେନ୍ ନିୟମ ବନାବାର, ଯେନ୍ ସରକାର ଚଲଉଛନ୍, ସେହି ନେତା ମନ୍ତ୍ରୀ, ସେହି ଅଫିସର ମାନକେ ଟିକେ ପଠେଇଦେବେ ଇ ଖବରଟା, କି ସେମାନେ ବି ଜାନବେ କି ଅବ୍ୟବସ୍ଥା ଲାଗି କେତେ ଲୋକଙ୍କର ଜୀବନ ଯାଉଛେ ଯେ। ଇହାଦେ ଦେଖୁନ୍, ସେଇ ପରିବାରର ଲୋକ ଅଛନ୍, ତାଙ୍କର ସାଙ୍ଗେ ଆମେ କଥା ହେମା। କେନୁ ଆସିଥିଲେ, କେତେବେଲେ ଆସିଥିଲେ, ଆଉ କାଣା ହେଲା ଇ ଜାଗାରେ? ଆଜ୍ଞା, ମୋର୍ ନାଁ ମନୋଜ କୁମାର ସୁନା, ଆରୁ ଆମେ ଆସିଥିଲୁ ହସ୍ପିଟାଲ ଲୋଇସିଙ୍ଗାରୁ। ଆରୁ ଆଜ୍ଞା, ଆମେ 5:30ରୁ 6:30 ଭିତରେ, ହେତେ ବଜେ ଭିତରେ ଆସିଥିଲୁ। ଆଉ ଯେତେବେଲେ ଇନକେ ଆସ୍ନୁ, ପହଲା ଇନେ ଏମର୍ଜେନ୍ସିରେ ଦେଖାନୁ। ଏମର୍ଜେନ୍ସି ଡକ୍ଟର କହେଲେ, ଭାଇଙ୍କର ତାକର୍ ବାପାକେ, ମହେନ୍ଦ୍ର ସୁନା ଭାଇଙ୍କର କିହେ ନେନ ବୋଇଲେ ମୁଇଁ ତାର୍ ପଡ଼ା ଘୋଡ଼ା ଲୋକ୍ ହିସାବେ ଆଇଥିନି ଆଜ୍ଞା ତାକର୍ ସାଙ୍ଗେ। ଯେତେବେଲେ ଆମେ ଦୁହି ଜଣ ଆସ୍ନୁ ଆଉ ଏମର୍ଜେନ୍ସିରେ ଦେଖାନୁ, ସେ ଜାଗାଥି ଡକ୍ଟର କହେଲେ ଯେ ଏମାନକୁ ବ୍ଲଡ଼ ଲାଗ୍ବା ଆଉ ତୁମେ ଉପରେ ନିଅ, ଆଡ଼ମିଟ୍ କରବ 2 ନମ୍ବର ଫ୍ଲୋର୍ରେ ବୋଇଲେ ନେନୁ ଆଉ ସେନ୍କେ ଆଡ଼ମିଟ୍ କଲୁ। ତାପରେ ଡକ୍ଟର କହେଲେ ତାକୁ ବ୍ଲଡ଼ ଲାଗ୍ବା ତେଲ୍ ପହଲା, ତାପରେ ଯାକୁ ଟ୍ରିଟମେଣ୍ଟ କର୍ମା ଆମେ, ପହଲା ବ୍ଲଡ଼ ଚଢ଼ ତେଲ୍ ବୋଇଲେ। କିଡନୀ ଡିଜିଜ୍ ଥିଲା ବୋଇଲେ ଯେତେବେଲେ ଆଜ୍ଞା ସେନ୍କେ ଗଲୁ କିନି, ସେନେ ରାଉଣ୍ଡିଂ ଚାଲିଥିଲା, ଡକ୍ଟର ମାନେ ରାଉଣ୍ଡିଂ କରୁଥିଲେ, ଆଉ ସେ ମେନ୍ ଆଜ୍ଞା ବି ଥିଲେ, ସେ ବୁଢ଼ା ଟାଇପ୍ର ଟିକେ, ଆଉ ସବୁ ନୂଆ ଶିଖ୍ଲା ଷ୍ଟୁଡେଣ୍ଟ ମାନେ ବି ଥିଲେ। ବୋଇଲେ ଆମର୍ ପେସେଣ୍ଟର ଯେତେବେଲେ କାଗଜ ପତର ଦେଖାନୁ, ସବୁ ଆଜ୍ଞା ମାନେ ସବୁ କାଗଜ ପତର ଦେଖିଲେ, ଆଉ ସେ ମେନ୍ ଆଜ୍ଞା ଆଉ ସେ ଆଉ ଗୁଟେ ଦିଦିଟେ ଥିଲେ ତାକର୍ ପାଖେ, ସେମାନେ ବି ଟ୍ରେନିଂ କରୁଥିବେ ବୋଧେ, ସେଟା ଜାନିନି, ସେମାନେ ଥିଲେ, ଡକ୍ଟର ଆଜ୍ଞା ଥିଲେ। ବୋଇଲେ ସେଟା ଦେଖିଲେ ଆଉ ବ୍ଲଡ଼ ପାଞ୍ଚଟା ଲାଗ୍ବା, ଏବେ ଗୁଟେ ଦେଇଦେବ, ଆନବ ଯାଅ ବୋଇଲେ। ଆଉ ଯେତେବେଲେ ଆମକୁ ସେ କାଗଜଟା ଲେଖିକରି ଦେଲେ ଆଜ୍ଞା, ସେ କାଗଜଟା ଧରିକରି ଗନୁ ଆମେ। ଡକ୍ଟର ଆଜ୍ଞା ମାନେ ଥିଲେ ତେଲ୍ ସେ କାଗଜ ଧର ବୋଇଲେ ଆଉ ନିଅ, ବ୍ଲଡ଼ ଆନବ ବୋଇଲେ। ବ୍ଲଡ଼ ବ୍ୟାଙ୍କକେ ଆଜ୍ଞା ଯେତେବେଲେ ଗନୁ, ବ୍ଲଡ଼ ବ୍ୟାଙ୍କରେ ସେମାନେ କହେଲେ ସାମ୍ପଲ୍ କାଇଛେ ବୋଇଲେ। ବୋଇଲେ ଆଜ୍ଞା ଆମେ ତ ନି ଜାନିଥାଇ, ସେ କାଗଜ ଲେଖି ଦେଇଥିଲେ, ଆମେ ବ୍ଲଡ଼ ଆନି ଗନୁ ସେନ୍କେ, ସେନେ ସାମ୍ପଲ୍ ଲାଗ୍ସି ବୋଲି ଆମେ ସେନେ ସୋର୍ ପାଇନୁ, ସେ ଆଜ୍ଞା ମାନେ କହେଲେ। ବୋଇଲେ ସେନୁ ଆଜ୍ଞା ଫେନୁ ଆମେ ଆସ୍ନୁ ଆଉ ଇ ଜାଗାରେ ହସ୍ପିଟାଲରେ, ତାପରେ କହେନୁ ଯେ ଆଜ୍ଞା ସାମ୍ପଲ୍ ପରେ ଲାଗ୍ସି, ଆଉ ସାମ୍ପଲ୍ କାଢ଼ି ଦଉନ୍ ବଏନି। ବୋଇଲେ ସାମ୍ପଲ୍ କାଢ଼ିକରି ଫେନ୍ ଘା ଗନୁ ଆଜ୍ଞା ସେ ବ୍ଲଡ଼ ବ୍ୟାଙ୍କକେ। ଆଜ୍ଞା ସେ ଜାଗାରେ ହେତକର୍ କିନେ ସେମାନେ କହେଲେ ଯେ ବ୍ଲଡ଼ ବ୍ୟାଙ୍କ ମାନେ ଇନୋ ଯେନ୍ଟା କି ଟାଉନ ଭିତରେ ରହିଛେ, ସେଇ ଭୀମ ଭୋଇ ମେଡିକାଲ କଲେଜ ହସ୍ପିଟାଲ? ହଁ ଆଜ୍ଞା, ଆମର ଯେନ୍ ପୁରୁଣା ହସ୍ପିଟାଲଟା। ପାଖାପାଖି କେତେ କିଲୋମିଟର ହେବା ସେଟା? ଆଜ୍ଞା, ହେଇଯିବା ଏନ୍ତା 6-7 କିଲୋମିଟର ଆଜ୍ଞା। 6-7 କିଲୋମିଟର ହେଇଯିବା। 6-7 କିଲୋମିଟରରୁ ଅର୍ଜେଣ୍ଟ ଟାଇମରେ ଆପଣ ଇ ଜାଗାରୁ ବ୍ଲଡ଼ ନେଇଗଲେ ସେନକେ। ହଁ ଆଜ୍ଞା। ତାରପରେ ସେ ଜାଗାକେ ଯେତେବେଲେ ଗନୁ ଆଜ୍ଞା ଆମେ, ସେନେ କହେଲେ ବାବୁରେ ଘଣ୍ଟେ ଲାଗ୍ବା ବୋଇଲେ। ଇନୁ ଦେଖୁନ୍ ଆଜ୍ଞା, ଦୁଇଥର ଗଲୁନ, ସେନେ ଫେନ୍ ଘଣ୍ଟେ ଟାକନୁ, ଆଉ ସେନୁ ବ୍ଲଡ଼ ଯେନ୍ତା ଧରିକି ରହୁଥାଉଁ, ଅଧା ବାଟେ ସୋର୍ ପାଇଲୁ ଯେ ଭାଇଙ୍କର ତାକର୍ ବାପା ଏକ୍ସପାୟାର କରିଗଲେ ବୋଲି। ବୋଇଲେ ଆଜ୍ଞା ଗୁଟେ କଥାଟେ ଭାବୁନ୍, ଇମାନେ ଯଦି ନେଇ ଜାନବାର୍ ଆଜ୍ଞା ସାମ୍ପଲ୍ ଲାଗ୍ସି ବୋଇଲେ, ଆମକୁ ସାଧା କାଗଜ ଦେଇଥିଲେ, ସେଟା ଧରିକରି ଯାଇଥିନୁ, ସେନେ ସେମାନେ କହୁଛନ୍ ଯେ ସାମ୍ପଲ୍ ଲାଗ୍ସି ବୋଲି। ବୋଇଲେ ଝୁନେ ଇନୁ ଯିବା ଆଉ ଫେନିକା ସେନ୍କେ ଇନକେ ଆସ୍ବା, ଆର୍ ଇନୁ ଫେନି ଯିବା ସେନ୍କେ, ଆର୍ ସେନେ ଫେନ୍ ଘଣ୍ଟେ ଟାକବା ତେଲ୍, ତାର୍ ପରେ ଯାକରି ସେ ବ୍ଲଡ଼ ଆନିକରି ଇନେ ଦେବା। ବୋଇଲେ ପେସେଣ୍ଟ ସିରିୟସ୍ ଥିଲା ପରେ କେନ୍ତା ହେବା? ଇମାନେ ନି ଜାନି କେଁ ସାମ୍ପଲ୍ ଲାଗ୍ସି ବୋଲିକରି? ନି ଜାନି ବୋଲେ ଆଜ୍ଞା କହିଦଉନ୍, ଆମେ କାଁ କର୍ମୁ ଆରୁ? ଆର୍ କହେଲେ କିନେ ସେ ଆଜ୍ଞା ମ୍ୟାଡ଼ାମଟେ ଥିଲେ ଯେ, ତୁଇ ଗୁଟେ ବେଶୀ ଲଢ଼ୁଛୁ, ବେଶୀ କହୁଛୁ ବୋଲଛନ୍। ବୋଇଲେ ଆମର୍ ଘରର୍ ଜନେ ମରିଗଲାନ, ଆମେ ବେଶୀ ନାଇଁ କହେମୁ ଯେ ଆଜ୍ଞା କିଏ କହେବା? ତାହାକୁ କାଁ ଲାଗ୍ବା ଆଜ୍ଞା? ଆଉ ସେ ଦାଦା ମାନେ ସୁଟିଂ କରୁଥିଲେ, ସେ ଫୁଟେଜ୍ ବି କରୁଥିଲେ, ସେ ସିକ୍ୟୁରିଟି ଦାଦା ମାନେ ପରେ ଡରେ ଧମକେଇ କରି ତାକର୍ ମୋବାଇଲ୍ ଛଡ଼େଇ ନେଲେ ପରେ। ଆଜ୍ଞା ଦେଖୁନ୍, ଆର୍ ସେ ପେସେଣ୍ଟକେ ଛି ବି ନାଇଁ, ଆର୍ ପରେ ଯାକରି ଯାଇକରି ସେ ପୁଷଅପ୍ କରୁଛନ୍ ତାକର୍ ଛାତିକେ, ଆଉ ସେ ଅକ୍ସିଜେନ୍ ଦଉଛନ୍। ବୋଇଲେ ସେତେବେଲ୍ ତକ୍ ଯେନ୍ ଆମେ ବ୍ଲଡ଼ ଆନି ଯାଇଥିନୁ, ଏମାନେ କାଁ କରୁଥିଲେ? ସେଥିର୍ ଟିକେ ଉତ୍ତର ଦେଇଦଉନ୍ ଆମକୁ। ମୁକେଶ ମହାଲିଙ୍ଗ ଆଜ୍ଞା, ଆପଣଙ୍କର ଯେତେ ବି ଷ୍ଟାଫ୍ ଅଛନ୍, ଆପଣ ତ ଆମର୍ ସ୍ୱାସ୍ଥ୍ୟ ମନ୍ତ୍ରୀ, ଆପଣଙ୍କୁ ଏତେ କହେବାକେ ଚାହୁଁଛୁ ଯେ ଯଦି ଆପଣଙ୍କର ଷ୍ଟାଫ୍ ମାନେ ନି ଜାନବାର୍ ତାଏଲ୍ ବ୍ଲଡ୍ ବ୍ୟାଙ୍କକେ ଗଲେ ସେନେ ସାମ୍ପଲ୍ ବି ଲାଗ୍ସି ବୋଲିକରି, ବଏଲେ କେନ୍ କେନ୍କେ ପଠେଇ ଦଉନ୍ ଯେ ସେମାନେ ଟିକେ ଟ୍ରେନିଂ କରବେ ଆର୍ ଆସବେ, ଆର୍ ଯାହାକେ ବି ବ୍ଲଡ୍ ନେବାର୍ ଲାଗି ପଠାବେ, ସେମାନଙ୍କୁ ଟିକେ ସାମ୍ପଲ୍ ବି ପଠେଇ ଦେଇଥିବେ। ହେତେ କହେମୁ ଆଜ୍ଞା। ଆରୁ ଭାଇ, ଯେନ୍ଟା ହେଇଛେ ହେଇଛେ, ଚିନ୍ତା ନି କର, ତୁମର୍ ଲାଗି ସଭେ ଅଛନ୍, ପବ୍ଲିକ୍ ଅଛେ ବି। ସାର୍, ମୁଇଁ କିଛି କହେବାର୍ ଲାଗି ଚାହୁଁଛେଁ। ସାର୍, ନମସ୍କାର। ମୁଇଁ ବଲାଙ୍ଗୀର ବାସିନ୍ଦା ହିସାବେ କହୁଛେଁ, ମୁଇଁ ମୋର୍ ପରିଜନ ମରଲା, ଏଇଟା ଡେଥ୍ ହେଇଗଲା ବୋଲି ନି କହେବାର୍। ଏଡ଼େ ବଡ଼ ହସ୍ପିଟାଲ ହେଲା ଆଜ୍ଞା, କାଁଥିର୍ ଲାଗି ହେଲା? ସାର୍, ଏ ପର୍ଯ୍ୟନ୍ତ ଗୁଟେ ବେଡ୍ ଦେଇ ନି ପାରବାର୍। ମୁକେଶ ମହାଲିଙ୍ଗ ଆର୍ କେ.ବି. ସିଂଦେଓକେ ଟିକେ ଲାଜ୍ ଲାଗବାର୍ କଥା, ମାନେ ମୁଇଁ ଗାଲି ଦେବାର୍ ଲାଗି ଇହାଦେ ମଜବୁର ହେଇଯାଉଛନ୍ ପବ୍ଲିକ୍। ସାର୍, ମୁଇଁ କହୁଛେଁ, ମୁଇଁ ଯେତେବେଲେ ଆସଲି, 2-3 ଘଣ୍ଟା ମୋର୍ ଡିଲେ ହେଇଯାଇଥିଲା, କାହିଁକି ନା ସେ ମୋର୍ ମଉସା ଏ ସେଟା। ମୁଇଁ ଯେତେବେଲେ ଆସଲି, ତାକର୍ ଅବସ୍ଥା ପୁରା ସିରିୟସ୍ ଥିଲା, ସେ ସେନ୍ସଲେସ୍ ଅବସ୍ଥାରେ ଥିଲେ। ଆର୍ ସେତେବେଲକେ କୌଣସି ଡକ୍ଟର କୌଣସି ଟ୍ରିଟମେଣ୍ଟ ନାଇଁ କରି, ତାହାକୁ ଖାଲି ଗୁଟେ ରିପୋର୍ଟଟେ ଲେଖି ଦେଇଥିଲେ। କିଏ ଲେଖିଥିଲେ ମୁଇଁ ନି ଜାନେ, ସେ ଏମର୍ଜେନ୍ସିରେ ଥିଲା ବୋଲି ବ୍ଲଡ୍ଟେ ଲାଗ୍ବା ବୋଲି ଲେଖି ଦେଇଥିଲେ। ଇନୁ ଯେନ୍ ବ୍ଲଡ୍ ଲେଖବା ବୋଲି ଯେନ୍ ଡକ୍ଟର ଲେଖିଥିଲା, ସେ ସାମ୍ପଲ୍ ଦେଇଥିଲେ କି ନି ଦେଇଥିଲେ, ସେ ଡକ୍ଟର ଏକା କହିପାରବେ, ଆର୍ ତାକର୍ ଷ୍ଟାଫ୍ ମାନେ କହିପାରବେ, ଯେନ୍ ପଛେ ଯେନ୍ ବୁଲସନ୍, ଯେନ୍ ଛୁଆମାନେ, ଆମର ନର୍ସ ମାନେ ଅଛନ୍, ସେମାନେ କହିପାରବେ। କାହିଁକି ନା ସେମାନେ ତାକର୍ ଦାୟିତ୍ୱ ସେ ଭଲ୍ ହିସାବେ ଜାନିଥିଲେ। କାଁ ହେଲା ଯେ ଆମର୍ ତ ପେସେଣ୍ଟ ଡେଥ୍ ହେଇ ସାରଲାନ, ଆର୍ ଇ ବ୍ୟବସ୍ଥା ପୁରା ଲାଗି ରହିଛେ, କୌଣସି ଟ୍ରିଟମେଣ୍ଟ, କୌଣସି ବ୍ୟବସ୍ଥା, କୌଣସି ନର୍ସ, କୌଣସି ଡକ୍ଟର ବିଲକୁଲ ବି କାମ୍ ନାଇଁ କରବାର୍। ଯଦି କାମ୍ କରତେ ଆଜିକାର ଡେଟ୍ରେ ମୁଇଁ ଜାନବାର୍ ହିସାବେ ପାଇଲିନ ଯେ କମ୍ ସେ କମ୍ 10-15ଟା ତ ଖାଲି ହାଇଲାଇଟ୍ ହେଇଛେ ଡେଥ୍ ହେବାରଟା ଚିକିତ୍ସା ଅବହେଲାରୁ ଡେଥ୍। ଆର୍ ଇଟା ବି ଯେନ୍ଟା ଆମରଟା ଚିକିତ୍ସା ଅବହେଲାରୁ ଡେଥ୍ ହେଲା, କାହିଁକି ନା ଆମର୍ ଯେନ୍ ପେସେଣ୍ଟ ଥିଲେ, 3.1 ତାକର୍ ବ୍ଲଡ୍ ଥିଲା, ସେମାନଙ୍କୁ ନା ବ୍ଲଡ୍ ଦେଇ ପାରଲେ, ନା ଅକ୍ସିଜେନ୍ ଦେଇ ପାରଲେ, ନା ବେଡ୍ ଦେଇ ପାରଲେ। ବଏଲେ ଇ ମେଡିକାଲ କଲେଜ କାଏଁ ଯେ ଖୁଲିଛନ୍ ଆଜ୍ଞା? ବେଡ୍ ତକ୍ ବି ଦେଇ ନି ପାରଲେ, ଅକ୍ସିଜେନ୍, ବ୍ଲଡ୍ ତ ଛାଡ଼ି ଦଉନ୍। ମୁକେଶ ମହାଲିଙ୍ଗ ସାର୍, ଟିକେ ଜାନୁନ୍, ଟିକେ ଲାଜ୍ ଲାଗ୍ବା, ତୁମର୍ ଦିହେଁ ରକତ୍ ଅଛେ ବଏଲେ କମ୍ ସେ କମ୍ ବେଡ୍ ଗୁଟେ ଦିଲେ ଦିଅ, ଯେ ଗରିବ୍ ଲୋକମାନେ ତୁମକୁ ଭୋଟ୍ ଦେଇଛନ୍, ବୁଝଲେ? ଆର୍ ଇନ 50 କୋଟି ଟଙ୍କା କରି ତୁମେ ଏକ ବର୍ଷର ଉତ୍ସବ ପାଳନ କରୁଥିଲ, ଚିକେନ୍ ଭାତ ଖୁଆଇ କରି। ଗାଁ ଗାଁ ବସ୍ ପଠେଇଥିଲ, ପୁରା ରେକର୍ଡ ଅଛେ ସବୁ, ଗାଁ ଗାଁ ତୁମେ ବସ୍ ପଠେଇଥିଲ। ମୁଇଁ ଟେଣ୍ଟ ବାନ୍ଧି ଯାଇଥିଲି, ମୁଇଁ କାମ୍ କରୁଥିଲି, ମତେ 700 ଟଙ୍କା ଲେଖାନ୍ ମଜୁରୀ ଦଉଥିଲେ ଏଠାନେ। ବୁଝଲେ, କେତେ ଟଙ୍କା ଖର୍ଚ୍ଚା ହେଇଛେ ଟେଣ୍ଟରେ ଆର୍ ଏଟାରେ। କିନ୍ତୁ ଏ ଯେନ୍ ହେନ ଖର୍ଚ୍ଚା କରୁଛନ୍, ଇ ହସ୍ପିଟାଲରେ ଆପଣ ଯଦି, ମୁକେଶ ମହାଲିଙ୍ଗ ସାର୍, ଯଦି ଦିନେ ବି, ଆପଣ ତ 3 ଲାଖ ଟଙ୍କା ସାଲାରୀ ପାଏସନ୍ ଆଜ୍ଞା, ଆପଣ ଜନତା ଲାଗି କାଣା କରିଛନ୍? 3 ଲାଖରୁ 3000 ଟଙ୍କା କାହାକେ ଦାନ କରିଛନ୍ କାଁ କହିଦଉନ୍। କୌଣସି ମା, କୌଣସି ବୃଦ୍ଧ କିମ୍ବା କୌଣସି ଝିଅ କିମ୍ବା କୌଣସି ମଲା ଘରର ଛୁଆ ପୁତାକେ କେବେ ଦେଇଛନ୍ ବଏଲେ କହିଦଉନ୍ ଟିକେ ମୁକେଶ ମହାଲିଙ୍ଗ ସାର୍। ଆପଣ ତ ଡକ୍ଟର, ଡକ୍ଟରେଟ୍ ଉପାଧି ପାଇଥିଲେ। ତାଙ୍କର ପର୍ସନାଲ ରହିଛେ, ସେ କାଣା କରବେ, କାଣା ନି କରବେ, କିନ୍ତୁ ଇ ଜାଗାରେ ଯେନ୍ ଅବ୍ୟବସ୍ଥା ରହିଛେ, ଇଟାକେ ଆପଣ କାଣା କହବାର୍ ଲାଗି ଚାହବେ? ଯେନ୍ ଆସଲେ, ଦେଖଲେ, କାଣା ଦେଖଲେ ଇ ଜାଗାରେ, କାଣା ହେବାର୍ କଥା ସଠିକ୍, କେନ୍ତା କରି ତାହାକେ ଠିକ୍ କରାଯିବାର କଥା? ଇ ଜାଗାରେ ସାର୍, ମୁଇଁ ସର୍ବପ୍ରଥମେ ଆମର୍ ନିଜର୍ ଭୁଲ୍ ବଲମି। ପ୍ରଥମେ ତ ମୋର୍ ଭୁଲ୍ ଯେ ମୁଇଁ ହସ୍ପିଟାଲରେ ଜନମ୍ ହେଲି, ଇ ବଲାଙ୍ଗୀର ଜିଲ୍ଲାରେ ଜନମ୍ ହେଲି ଆର୍ ଇଠାନ୍କେ ଆସ୍ଲି। ଇଟା ହଉଛେ ମୋର୍ ପହେଲା ଭୁଲ୍। ଦୁସରା ଭୁଲ୍ ହଉଛେ ଇନ ଯେନ୍ ଚାକରି କରୁଛନ୍ ବାବୁମାନେ, ଇମାନେ କାଁ ହେଲା ଯେ ଚାକରି କରୁଛନ୍ ଯେ ସେମାନଙ୍କୁ ଟିକେ ମୁକେଶ ମହାଲିଙ୍ଗ ଆଜ୍ଞା ସାର୍ ପଚରୁନ୍, କାଁ ହେଲା ଯେ ଡକ୍ଟରରେ ନିଯୁକ୍ତି କରିଛନ୍? ଗୁଟେ ସିରିୟସ୍ ପେସେଣ୍ଟ, 3.1 ହିମୋଗ୍ଲୋବିନ୍ ଅଛେ, ତାକେ ଅକ୍ସିଜେନ୍ ଦେବାର୍ କଥା କି ନି? ଯଦି ଅକ୍ସିଜେନ୍ ନାଇଁ ନ, ମୋର୍ ପାଖେ ଅନ୍ ରେକର୍ଡ ଅଛେ, ସେ ଡେଥ୍ ହେଲା ପରେ ସାତଟା ଡକ୍ଟର ଯାଇକରି ଛାତି କାହିଁ ଚିପୁଥିଲେ? ସେ ଡେଥ୍ ହେଇ ସାରିଲା ପରେ କାହିଁକି ଆପଣ ଯେତେବେଲେ ମିଡ଼ିଆକୁ ଜଣା ପଡ଼ଲା ଯେ ଜଣେ ଅବ୍ୟବସ୍ଥା ହେଇଛେ, ଡେଥ୍ ବଡିକେ ଆପଣ ସାତଟା ଡକ୍ଟର ଚିପି ପାରବେ, ତାର ଆଗରୁ ଯଦି ଚାପି ଥିତେ ବେଲେ? ଯେତେବେଲେ ମିଡ଼ିଆ ଡକାମୁ ବୋଲି କହେଲାକେ, ସେତେବେଲେ ଯାକୁ ଡକ୍ଟର ମାନେ ଆସୁଛନ୍ ଆଉ ଟ୍ରିଟମେଣ୍ଟ କରୁଛନ୍ ସେ ଜାଗାଥି, ନାହେଲେ କିହେ ନି ଆସୁଥାଇ ପାସ୍କେ। ହଁ, ଆଉ ଯେତେବେଲେ ସେଟା ଭିଡ଼ିଓ କରୁଥିନୁ ସେ ଜିନିଷଟା, ସିକ୍ୟୁରିଟି ଭାଇମାନେ ଆମକୁ ମନା କଲେ, ତୁମେ ଏନେ ନି କରିପାର ବୋଲି, ଆର୍ ମୋବାଇଲ ବି ଛଡ଼େଇ ନଉଥିଲେ। ସେନ୍ତା ଜିନିଷ ମାନେ ହଉଛେ। ହଁ ଆଜ୍ଞା, ଆମକୁ ନେଇ ଏନେ ସୁଟିଂ କର ବୋଲି ବହରେ ଦଉଥିଲେ ପୁରା। ଆପଣ ଡାକି ନାଇଁ ପାରନ୍। ସେମାନଙ୍କୁ ଯଦି ଡାକବେ, ସେମାନେ ବୋଲଛନ୍, "ଏ, ଗେଟ୍ ଆଉଟ୍, ଇ ଭିତରେ ତୁଇ ଆସି ନାଇଁ ପାରୁ।" ସେମାନେ ବୋଲଛନ୍, "ଗେଟ୍ ଆଉଟ୍, ଇ ଭିତରେ ତୁଇ ଆସି ନାଇଁ ପାରୁ, ତୁଇ କିଛି କହି ନାଇଁ ପାରୁ, ତୁଇ ଯା ଡକ୍ଟରକେ କହେବୁ।" ବୋଲେ ଡକ୍ଟର ଉପରେ ଅଛେ, ତାର୍ ତଲେ କିଏ ଅଛନ୍, ତାର୍ ତଲେ କିଏ ଅଛନ୍? ଇଟା ଟିକେ ଆମର୍ ପ୍ରଶାସନ ଟିକେ, ହସ୍ପିଟାଲର ଟିକେ କହୁ। ଆର୍ ଇନ ଗୁଟେ ବୋର୍ଡ ଲଗାଯାଉ ଯେ କେନ୍ ଡକ୍ଟର କେତେ ଟାଇମରେ ଅଛେ, କିଏ ଯେ ଆମେ ବି ଜାନମୁ ଯେ ସେ ଡକ୍ଟରକେ କହେମୁ। କୌଣସି ବ୍ୟବସ୍ଥା ନାହିଁ, କୌଣସି ବୋର୍ଡ ନାହିଁ, କୌଣସି ଜାଗାରେ କୌଣସି ସୁବିଧା ନାହିଁ। ଖାଲି ସିକ୍ୟୁରିଟି ଗୁଡ଼ା ରଖିଦେଇଛନ୍, ସାଲାଇନ୍ ବୋତଲ ତକ୍ ଆଭେଲେବଲ୍ ନି କରବାର୍। ଯେ ଇ ଜାଗାରେ ଡକ୍ଟରମାନଙ୍କର ଟିକେ ଟିଚିଂ ହଉ ଆର୍ ଟିକେ ଚେକିଂ ହଉ ଯେ ପ୍ରକୃତରେ କେନ୍ ଡକ୍ଟର କାମ କରୁଛେ, କେନ୍ ନର୍ସ କରୁଛେ। ନହେଲେ ଆଜ୍ଞା, ଇମାନକୁ ତାକର ଶାସ୍ତି ଦଉନ୍। କୌଣସି ଜିନିଷର ବ୍ୟବସ୍ଥା ନାଇଁ। ନା ଟ୍ରିଟମେଣ୍ଟ ବ୍ୟବସ୍ଥା ହଉଛେ, ନା ପନିଶମେଣ୍ଟ ବ୍ୟବସ୍ଥା ହଉଛେ। ବୋଇଲେ ଆମେ ପବ୍ଲିକ କାଣା ଆମେ ଆଶା କରମୁ? କାହାନିକେ ଯିମୁ? କାହାକେ କହେମୁ? କିଏ ତ ଶୁନବାର୍ ନାଇଁ ଇ କଥା। ନିହାତି ଭାବରେ ଦେଖୁନ୍, ଇଏ ହଉଛନ୍ ତାଙ୍କର ସମ୍ପର୍କୀୟ, ଆଉ ଇ ଜାଗାରେ ଟ୍ରିଟମେଣ୍ଟ ଅଭାବରୁ ତାଙ୍କର ଜୀବନ ଯାଇଛେ ନି ଯାଇଛେ, ସେଟା କହି ନି ହେବାର୍, କାଏଁ କି ସେଟା ଭିତରର କଥା ରହିଛେ। ବାକି ଇ ଜାଗାରେ ଯେନ୍ ଝଲଝଲ ହେଇକିରି ଦିଶୁଛେ, ସେଇ ଅବ୍ୟବସ୍ଥାକେ ଆପଣମାନଙ୍କର ସାମ୍ନାରେ ରଖୁଛେଁ। ଆଉ ଖାସ୍ କରି ସେହି ନେତା ମନ୍ତ୍ରୀ, ସେହି ସରକାରୀ ବାବୁମାନକେ ମୁଇଁ ଦେଖାବାର୍ ଲାଗି ଚାହୁଁଛେଁ, ଆଉ କହବାର୍ ଲାଗି ଚାହୁଁଛେଁ, ଅବ୍ୟବସ୍ଥା କାଣା ରହିଛେ, ଆଉ ସେହି ଅବ୍ୟବସ୍ଥା ଲାଗି ନିରୀହ ଗରିବ ଲୋକଙ୍କର ଜୀବନ ଯାଉଛେ। ଯଦି ସେମାନଙ୍କର ପାଖେ ପଇସା ଥିତା, ତାହେଲେ ଯାଇକରି ସେମାନେ ପ୍ରାଇଭେଟ ମେଡିକାଲରେ ଟ୍ରିଟମେଣ୍ଟ କରୁଥିତେ। ଇ ଜାଗାରେ ତାଙ୍କର ନେ ପଇସା ଅଭାବରୁ ଆସିକରି ଇ ଜାଗାକେ ବାଧ୍ୟ ହେଇକି ନିର୍ଭର କରୁଛନ୍ ସରକାରୀ ମେଡିକାଲକେ। ହେଲେ ସରକାରୀ ମେଡିକାଲରେ କେନ୍ତା ପ୍ରକାର ଫେସିଲିଟିଜ ରହିଛେ, ସେଟା ଆପଣମାନେ ସମସ୍ତେ ଜାନିଛନ୍। ଯେନ୍ତା କି ଇହାଦେ ଦେଖୁନ୍, ଇଟା ହଉଛେ ନୂଆ ବିଲ୍ଡିଂ ବନା ହେଇଥିବାର, ନୂଆ ହେଇକରି ବନା ହେଇଥିବାର ଭୀମ ଭୋଇ ମେଡିକାଲ କଲେଜ ଆଉ ହସ୍ପିଟାଲ। ଇ ଜାଗାରୁ ସେ ଯେନ୍ ପୁରୁଣା ମେଡିକାଲ ରହିଛେ, ପାଖାପାଖି 5ରୁ 6 କିଲୋମିଟର ହେଇଯିବା। ଆପଣ ନିଜେ ଭାବୁନ୍, ଇନକେ ଗୁଟେ ସିରିୟସ ପେସେଣ୍ଟ ଇନକେ ଆସିକରି ଇନ ଆଡମିଟ ହେଲା, ତାହାକେ ଇହାଦେ ବ୍ଲଡ ଦରକାର ହେଲା, ବ୍ଲଡ ଦରକାର ହେବାନୁ ପଠେଇ ଦଉଛନ୍ ସେହି ବ୍ଲଡ ବ୍ୟାଙ୍କ, ଯେନ କି 5-6 କିଲୋମିଟର ଦୁରିଆରେ ରହିଛେ ସେହି ପୁରୁଣା ମେଡିକାଲ, ସେହି ଜାଗାକେ ପଠେଇ ଦଉଛନ୍। ଇନୁ ଯାଉନ୍ ଯାଉନ୍ ସେଟାକେ ଅଧା ଘଣ୍ଟା ଲାଗୁଛେ, ସେନୁ ଆସୁନ୍ ଆସୁନ୍ ଅଧା ଘଣ୍ଟା ଲାଗୁଛେ। ଆଉ ସେନ ଯେନ୍ ପ୍ରୋସେସଟା ରହୁଛେ, ସେତାର ବି ଗୁଟେ ଅଲଗା ପାର୍ଟ ରହିଛେ। ଆପଣ ନିଜେ ଭାବୁନ୍, ଇହାଦେ ଯେନ୍ କଥା କହୁଥିଲେ ତାଙ୍କର ସମ୍ପର୍କୀୟ, ସେ କହୁଛନ୍ କି ଇ ଜାଗାରେ ପେସେଣ୍ଟଟା ସିରିୟସ ଥିଲା ଆଉ ତାଙ୍କୁ ପଠେଇ ଦିଆଗଲା ବିନା ସାମ୍ପଲରେ। ଯେତେବେଲେ ବ୍ଲଡ ଦିଆଯାସି, ଯେତେବେଲେ ତାଙ୍କର ସେଇ ଫର୍ମଟା ଦିଆଯାସି, ସେତେବେଲେ ତାଙ୍କର ସାଙ୍ଗେ ଗୁଟେ ସେ ସାମ୍ପଲ ଦିଆଯାସି, ଯେନ୍ ପେସେଣ୍ଟ ଥିବେ ତାଙ୍କର କେନ୍ ପଜିଟିଭ ବ୍ଲଡଟା, ସେ ପଜିଟିଭ ନି ଜାନଲେ କେନ୍ତା କରି ସେଇ ବ୍ଲଡ ବ୍ୟାଙ୍କରୁ ବ୍ଲଡ ଆନବେ? ଆପଣମାନେ ନିଜେ କହୁନ୍। ଆଉ ତାଙ୍କର ଯେନ୍ ଇହାଦେ କହୁଛନ୍ କି କେନ୍ସି ଇନର ମେଡିକାଲର ଯେନ୍ କର୍ମଚାରୀ ରହିଛନ୍, ସେ କର୍ମଚାରୀ କିଏ ତାଙ୍କେ ସେଇ ସାମ୍ପଲଟା ନି ଦେଇ, ସାମ୍ପଲ ନି ଦେବାରନୁ ସେନକେ ଯାଇକରି ହଇରାଣ ହେଲେ ଆଉ ଫିରି ଆସଲେ, ଫିରି ଆସବାର ପରେ ଫିର୍ ସାମ୍ପଲ ଦେଲେ, ସାମ୍ପଲ ନେଇକରି ଗଲେ। ଏଥିରେ କେତେ ଟାଇମଟା ଯାଇଛେ? ଏଥିରେ ଯେନ୍ ଆପଣ କାଣା ହେଇଥିଲା ସେ? ଯେତେବେଲେ ଆମେ ପହଲା, ଯେତେବେଲେ ପହଲା ଏମାନେ ଲେଖିଦେଲେ ବ୍ଲଡ ବ୍ୟାଙ୍କକେ, ଆଉ ସେ ବ୍ଲଡ ବ୍ୟାଙ୍କକେ ଗଲା ପରେ ଯାକରି ଜାନଲୁ ଯେ ଆମେ ସାମ୍ପଲ ଲାଗ୍ସି ଆଜ୍ଞା ଇନୁ ବୋଲିକରି। ଆମେ କାଁ ଜାନିଛୁଁ ଯେ ଇନୁ ଲେଖି ଦେଇଛନ୍ ମାନେ ଫର୍ମଟେ, ଆଉ ଫର୍ମକେ ଦେଖିକରି ଗଲେ ସେନେ ଆମେ ବ୍ଲଡ ଦେମୁ ବୋଲେ ଏକ୍ସଚେଞ୍ଜ ହେଇପାରବା, ଆରୁ ଆମେ ବ୍ଲଡ ଧରିକରି ଆଇମୁ ବୋଲି ଭାବଲୁ। ଆଉ ଯେତେବେଲେ କେନେ ହେନ୍ତା ବୋଲି ଭାବନୁ, ସେନେ ବ୍ଲଡ ବ୍ୟାଙ୍କରେ କହିଲେ ଯେ ଆମକୁ କେନେ ସାମ୍ପଲ କାଇଛେ ବୋଇଲେ। ବୋଇଲେ ଆଜ୍ଞା ସାମ୍ପଲ ହେତକର୍ ଆମେ ତାହାକୁ ପଚରାନୁ, ସାମ୍ପଲ ବି ଲାଗ୍ସି କାଁ ବୋଲିକରି। ହଁ, ସେତାର ଯଦି ସାମ୍ପଲ ନି ଆନଲେ ବୋଇଲେ କେନ୍ତା କରି ଆମେ ବ୍ଲଡ ମ୍ୟାଚ୍ କରମୁ ଆଉ ତମକୁ ବ୍ଲଡ ଦେମୁ ବୋଇଲେ। ବୋଇଲେ ସେନୁ ଫେନ୍ ଆନୁ ଆଜ୍ଞା ଇନକେ, ଆଉ ଇନୁ ଫେନି ସେ ପେସେଣ୍ଟର, ସିରିୟସ୍ ପେସେଣ୍ଟର, ଇନୁ ଘାଏ ଯାଇଛୁଁ ଦେଖୁନ୍ ସେନକେ, ଆଉ ସେନୁ ଫେନ୍ ଆସିଛୁଁ ଇନକେ, ଆର୍ ଫେନି ଘାଏ ଧରିକରି ସେ ବ୍ଲଡ ସାମ୍ପଲ ଧରିକରି ଯାଇଛୁଁ ସେନକେ। ଆଉ ଇନୁ ଏତେ ଭିତରେ 6-7 କିଲୋମିଟର ଡିଷ୍ଟାନ୍ସ ଅଛେ ଇ ଭୀମ ଭୋଇ ମେଡିକାଲ କଲେଜରୁ ସେ ପୁରୁଣା ହସ୍ପିଟାଲକେ। ଫେନ୍ ଘାଏ ଗନୁ ଆଜ୍ଞା 6 କିଲୋମିଟର। ଆର୍ ସେନୁ ଫେନ୍ ଘଣ୍ଟେ ଟାକନୁ। କାଁ ହେଲା ଯେ ବୋଇଲେ ସେନେ ପ୍ରୋସେସଟେ ଲାଗ୍ସି, ଘଣ୍ଟେ ପରେ ଯାକରି ବ୍ଲଡ ଦେସନ୍। ଇ ଭିତରେ ଆଜ୍ଞା ଆମକୁ ହେଇଯାଇଥିବା ମିନିମମ୍ 2.5 ଘଣ୍ଟା ଭିତରେ। ତାପରେ ସେତେ ଭିତରେ ଇଆଡ଼େ ଆଇଲା ବୋଇଲେ ପେସେଣ୍ଟ ଆମର୍ ଡେଥ୍ ହେଇଯାଇଥାଏ। ଡେଥ୍ ହେଇଗଲା, ସେତେବେଲେ ଯାକରି ଅକ୍ସିଜେନ୍ ଆନୁଛନ୍ ଆର୍ ଲଗଉଛନ୍। ବୋଇଲେ ସେ ଡକ୍ଟରମାନେ କାଁ କରୁଥିଲେ ସେତେବେଲେ? ଆଉ ଠିକ୍ ଟାଇମ୍କେ ବି ନେଇଥିନୁ ଆମେ ରାଉଣ୍ଡିଂ ଟାଇମ୍କେ, ଯେତେବେଲେ ମେନ୍ ଡକ୍ଟରଟେ ବି ସେ ଷ୍ଟୁଡେଣ୍ଟମାନଙ୍କର ସାଙ୍ଗେ ବି ବୁଲସନ୍, ସେ ଟାଇମ୍କେ ନେଇଥିନୁ। ଆର୍ ସେମାନେ ଦେଖିଲେ ବି ସବେ, ଆଉ ସେ ମେନ୍ ଡକ୍ଟର ଯେ ଥିସନ୍ ହେଡ଼୍ଟା, ସେ ଆଜ୍ଞା ବି ଥିଲେ। ଆଉ ସେ ଆଜ୍ଞାମାନଙ୍କର ଉପସ୍ଥିତିରେ କାଁ ଲେଖିଛନ୍, ସେ ଆଉ ଗୁଟେ ତାକର୍ ଷ୍ଟୁଡେଣ୍ଟ ହେବେ କିଏ ଜାନିନି ଆମେ, ସେ ଡକ୍ଟରଟେ ଲେଖିଲେ ଯେ ବ୍ଲଡଟେ ଦରକାର ବୋଲେ, ସେ ଲେଖିଦେଲେ, ଗୁଟେ ଫର୍ମଟେ ଦେଲେ ଭାଇକେ, ଯେ ଭାଇର୍ ସାଙ୍ଗେ ଯାଇଥିନି ମୁଇଁ ସେନକେ। ବୋଇଲେ ସେନେ କହିଲେ ଯେ ଫେନି ଘାଏ ସେନୁ ଆଜ୍ଞା ଆନି ଆଇଛୁଁ ଇଟା। ଦେଖୁନ୍, ଆଜ୍ଞାମାନେ କହୁଛନ୍, ଇନର୍ ଯେନ୍ ଜିନିଷ୍ ଘଟଲା, ସେ ଜିନିଷଟା କହୁଛନ୍। ଇହାଦେ ମୁଇଁ ଆପଣମାନକେ ବତଉଛେଁ, ମହେନ୍ଦ୍ର ସୁନା ଆଜ୍ଞା ଅଛନ୍, ତାଙ୍କୁ କେନ୍ ଡିଜିଜ୍ ହେଇଥିଲା? ଆଜ୍ଞାଙ୍କୁ ହେଇଥିଲା CKD, chronic kidney disease ହେଇଥିଲା, ଯେନ୍ଥିରେ ସେ ଆଜ୍ଞା ସେଥିରେ ପୀଡ଼ିତ ଥିଲେ ଆଉ ଆସିକରି ଅଲଗା ଜାଗାରେ ଟ୍ରିଟମେଣ୍ଟ ତ ନି କରି ଭୀମ ଭୋଇ ମେଡିକାଲ କଲେଜ ହସ୍ପିଟାଲକେ ଭରସା କରିଛନ୍ ଆଉ ଇ ଜାଗାରେ ଟ୍ରିଟମେଣ୍ଟ କରିଛନ୍। ଆପଣଙ୍କର ସେଇ ପୁରୁଣା ରିପୋର୍ଟଟା ଯେନ୍ଟା ମତେ ଦେଖଉଥିଲେ, ସେ ପୁରୁଣା ରିପୋର୍ଟଟା ଟିକେ ଦେବେ ତ। ଆଜ୍ଞା, ଅଛେ ଏଇଟା, ମୁଇଁ ଦେଖେଇ ଦଉଛେଁ ଆପଣଙ୍କୁ। ଏଇଟା ସେ ରିପୋର୍ଟମାନେ, ପୁରୁଣାଟାମାନେ। ଦେଖୁନ୍, ଇ ଯେନ୍ ଟ୍ରିଟମେଣ୍ଟ କରିଛନ୍, ସେଇ ରିପୋର୍ଟ କହୁଛେ ଏଇ ଜାଗାରେ କି ତାଙ୍କୁ CKD ଥିଲା। CKD ଥିବାରୁନୁ ତାଙ୍କର ଇଏ ସିରମ୍ ୟୁରିଆଟା ଏଟା ବଢ଼ି ଯାଇକରି 257 ଥିଲା ଏଇ ଜାଗାରେ, ଯେନ୍ଟା କି ରହବାର କଥା 15ରୁ 40। ଆପଣମାନେ ବୁଝିପାରୁଥିବେ କେନ୍ ଷ୍ଟେଜ୍ରେ ସେ ପୀଡ଼ିତ ଥିଲେ। ଆଜ୍ଞା, ଯେତେବେଲେ ଲୁଇସିଙ୍ଗା ହସ୍ପିଟାଲରୁ ଆନଲୁ କିନି ଇନକେ, ଅକ୍ସିଜେନ୍ ଲଗେଇ କରି ଦେଇଥିଲେ ସେମାନେ। ଆଉ ଇନେ ବି ଆଜ୍ଞା ମାନେ ଅକ୍ସିଜେନ୍ ଲଗେଇଥିଲେ। ବାକି ସେନକେ ଗଲାକେ ସେମାନେ କାଣା ଚେକ୍ କଲେ ଯେ ଅକ୍ସିଜେନ୍ ବି ନେଇ ଦେଇ କି ଭଲ୍ ଟ୍ରିଟମେଣ୍ଟ ବି ନେଇ କରି, ଖାଲି ଏତେ ଲେଖିଦେଲେ ଯେ ବ୍ଲଡ୍ ଲାଗ୍ବା ବୋଲିକରି। ଟୋଟାଲି କୌଣସି ମେଡିସିନ ନି ଦେଇ, ତାହାଙ୍କୁ ଟଚ୍ ବି ନି କରି, ଖାଲି ସେମାନେ ଖାଲି ବ୍ଲଡ୍ଟେ ଲାଗ୍ବା ବୋଲି ଖାଲି ଲେଖିଦେଲେ, ନା ବ୍ଲଡ୍ ସାମ୍ପଲ୍ ଦେଲେ ନା କିଛି ଦେଲେ। ତାଙ୍କୁ ଯଦି ଅକ୍ସିଜେନ୍ ଲଗା ଯାଇଥାନ୍ତା, ସେମାନେ ପୁରା 4-5 ଘଣ୍ଟା ବଞ୍ଚି ବି ଥିତେ, ବ୍ଲଡ୍ ବି ଲାଗି ପାରିଥିତା। ଅକ୍ସିଜେନ୍ ଏକା ତାହାଙ୍କୁ ନି ଲଗେଇ, ସେ ସିରିୟସ୍ ପେସେଣ୍ଟ ଥିଲେ, 3.1 ତାଙ୍କର ବ୍ଲଡ୍ ଥିଲା, ନିହାତି ସେ ପୁରା ତାର ହାତ ଗୋଡ଼ ଏକା ନି ଚଲେ 3.1 ହେଲେ। ଅକ୍ସିଜେନ୍ ଲଗାଲେ ବାଧ୍ୟ। ବାକି ସେମାନେ କୌଣସି ଧ୍ୟାନ ଏକା ନି ଦେଇ, ଟଚ୍ ଏକା ନି କରି, ଦେଖି ଏକା ନି, ମାନେ ଖାଲି। ନିହାତି ଭାବରେ ଦେଖୁନ୍ କି ତାଙ୍କର ପରିବାର ଲୋକଙ୍କର କଥା ଆପଣମାନେ ଶୁଣୁଥିଲେ, ଆଉ ଆପଣମାନେ ଦେଖୁନ୍ ଇହାଦେ ଯେନ୍ ହିସାବରେ ଇନ ଅବ୍ୟବସ୍ଥା ଲାଗି ରହିଛେ, ସେହି ଅବ୍ୟବସ୍ଥା ଲାଗି ଆଉ କେତେ ନିରୀହଙ୍କର ଜୀବନ ଯିବା। ଇହାଦେ ବି ସମିଆ ରହିଛେ, ଇ ଯେନ୍ ଭୀମ ଭୋଇ ମେଡିକାଲ କଲେଜ ଆଉ ହସ୍ପିଟାଲ ରହିଛେ, ସେଥିରେ ଭଲସେ ବ୍ୟବସ୍ଥା କରାଯାଉ, କାଏଁ ଯେ କି ଗରିବ ଦୁଃଖୀ ନିରୀହ ଲୋକଙ୍କର ଆଉ କେନ୍ସି ଆଶା ନାଇଁନ, ଆଉ କେନ୍ସି ତାଙ୍କର ପାଖେ ବିକଳ୍ପ ନାଇଁନ। ସେ ବାଧ୍ୟ ହେଇକରି ଭୀମ ଭୋଇ ମେଡିକାଲ କଲେଜ ହଉ କି ଆଉ କେନ୍ସି ସରକାରୀ ହସ୍ପିଟାଲକେ ଆସବେ, କାଏଁ ଯେ କି ତାଙ୍କର ପାଖେ ଅର୍ଥ ନାଇଁନ କି ସେମାନେ କେନ୍ସି ବଡ଼ ବଡ଼ିଆ ନେତା ମନ୍ତ୍ରୀଙ୍କର ତାଙ୍କର ସମ୍ପର୍କୀୟ ନାଇଁନ। ସେମାନେ ଯଦି ହେଇଥିତେ ଗୁଟେ ଫୋନ କଲ୍ରେ କେନ୍ସି ପ୍ରାଇଭେଟ ମେଡିକାଲରେ ଚିକିତ୍ସା ହେଇଯାଇଥିତା, ଇଏ ନାହେଲେ ଇ ଜାଗାରେ ସରକାରୀ ମେଡିକାଲରେ ତାଙ୍କୁ ପୁରା ବହୁତ ବହୁତ ବଢ଼ିଆ ସେ ଟ୍ରିଟମେଣ୍ଟ ମିଲିଥିତା। ହେଲେ ଜଣେ ସାଧାରଣ ନାଗରିକ ଯିବା କେନ୍ ଆଡ଼େ, ଯିଏ କି ଗରିବ ଦୁଃଖୀ ନିରୀହ ଲୋକ ରହିଛେ, ଦିନକିଆ ମଜୁରିଆ ରହିଛେ, ସେ ଯିବା କେନ୍ ଆଡ଼େ? ସେଥିର୍ ଲାଗି ଇହାଦେ ବି ସମିଆ ରହିଛେ। ଜନତାକେ ଅନୁରୋଧ କରବାର୍ ଲାଗି ଚାହେମି କି ଆପଣମାନେ ଆବାଜ ଉଠାବାର୍କେ ଚେଷ୍ଟା କରୁନ୍। ଆଜି ଇମାନଙ୍କର ସାଙ୍ଗେ କାହାର ସାଙ୍ଗେ ହେଇଛେ, କାଲିକେ ଆପଣମାନଙ୍କର ପରିବାର ଲୋକଙ୍କର ସାଙ୍ଗେ ନି ହେବା ବୋଲି କାଁ ମାନେ ଅଛେ? ଆପଣକେ ସେତେବେଲେ ଇ କଥାଟା ଚିଆବା, ଯଦି ବି ଆଜି ଦିନରେ ଇ କଥାଟା ଆପଣମାନକେ ଛୋଟ ଲାଗୁଥିବା, ଆପଣମାନେ ସେତେବେଲେ ତାର ମୂଲ୍ୟ ବୁଝି ପାରବେ, ଯେତେବେଲେ ଆପଣଙ୍କର ପରିବାର ଲୋକଙ୍କର, ଆପଣଙ୍କର ମାର୍ ସାଙ୍ଗେ ଏନ୍ତା ଅଘଟଣ ଘଟବା, ଆପଣଙ୍କର ବାପା, ଭଉଣୀ, ଦାଦା, କାହାର ସାଙ୍ଗେ ଏନ୍ତା ଅଘଟଣ ଘଟବା, ସେତେବେଲେ ଆପଣ ରିଏଲାଇଜ୍ କରିପାରବେ କି ଇନ କେତେ ପ୍ରକାର ଅବ୍ୟବସ୍ଥା ରହିଛେ ଆଉ ଇନ କାଣା କାଣା ସୁଧରିବାର କଥା ବୋଲିକିରି। ଆମର୍ କାମ ତ ହଉଛେ ଦେଖାବାରଟା ଆଉ ସଚେତନ କରବାରଟା, ବାକି ସବୁ ରହେଲା ଆପଣମାନଙ୍କର ଉପରେ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।